ଆସୁନୁ ନ, ଯେନ୍ଟା କି ଅଧା ଦୂର ତକ୍ ଆସୁନୁ ନ, ଆର୍ ଅଧା ଦୂର ଅଛେ। ତ ମୁଇଁ କାଏଁଥିର୍ ଲାଗି ଭିଡ଼ିଓ ନି ବନାବାର୍ ବୋଇଲେ ଦେଖ, କାଏଁଯେ କିନା ବୋଇଲେ ଘରର୍ ଭିଡ଼ିଓ। ଟାଟା କର। ଟାଟା କର। ତ ଫ୍ରେଣ୍ଡସ୍, ରକ୍ଷାବନ୍ଧନ ଉପଲକ୍ଷେ ଆପଣମାନକେ ଅନେକ ଅନେକ ଶୁଭେଚ୍ଛା। ହାଇ ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର୍ ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲରେ ଏକା ଥିବେ। ତ ମୁଇଁ କିନେ ଦେଖିପାରୁଥିବେ, ଏଇଟା ରେଡ଼ି ହେଇସାରିଛେଁ, କାଏଁଯେ କିନା ବୋଇଲେ ମୁଇଁ ଯାଉଛେଁ ଆମର୍ ଗାଁ। ତ କାଏଁଥିର୍ ଲାଗି ଯାଉଛେଁ, ତ ଭିଡ଼ିଓ ନେ ବନି ରହୁନ୍, ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ତ ଫ୍ରେଣ୍ଡସ୍, ମୁଇଁ ଏଇଟା ବାହାରି ଯାଇଥିଲି ନ ଆମର୍ ଗାଁ, ତ ନାନୀ ମାନେ ତାପରେ ପହଞ୍ଚି ଯାଇଥିଲେ ନ। କାଏଁଯେ କିନା ନାନୀ ମାନେ ବି ଆସବାର୍ ଥିଲା ଆଜି, ତ ସେଥିର୍ ଲାଗି। ତ ଏଇଟା ଦେଖିପାରୁଥିବେ ମୋର୍ ଭଞ୍ଜା, ଯେନ୍ଟା କି ଆମେ ଦୁଇ ଜଣ ପ୍ୟାର୍ ସେ କାଲୁ ବୋଲି କହେସୁଁ। ତ ତାପରେ ମୁଇଁ ଟିକେ କାଲୁକେ ହାଏ କର ବଏଲାକେ ଦେଖିପାରୁଥିବେ, ଏଇଟା ହାଏ କରୁଛନ୍। ତାପରେ ମୁଇଁ ଟିଫିନ୍ ଟୁଫୁନା ବାଢ଼ିଥିନି ଦାଦା ମାନକର୍ ଲାଗି। ତ ଫ୍ରେଣ୍ଡସ୍, ମୁଇଁ ତାପରେ ଏଇଟା ଟିଫିନ୍ ଟୁଫୁନା ଦେଇ ସାରଲା ପରେ ବାହାରି ଯାଇଥିନୁ ନ ଆମ ଘର୍ ଲାଗି। ତ ଏଇଟା ଦେଖିପାରୁଥିବେ ରାସ୍ତା ନେ, ଏଇଟା କେନ୍ଦୁବାହିଲି ରାସ୍ତା। ତ ସେନେ ଦେଖିପାରୁଥିବେ ଏଇଟା ଯେନ୍ଟା କି ପନିପରିବା ମାନେ ବସେଇଛନ୍। ସେନେ ମିଲସି ଆମର୍ ମାଖନ୍ ଫୁଲ୍, ମାଖନ୍ ଆରୁ କାଣା କାକୁଡ଼ି ମାନେ ହେନ୍ତା ଥିସି। ତ ଫ୍ରେଣ୍ଡସ୍, ଆମେ କିନେ ଏଇଟା ବାହାରି ଆସୁନୁ ନ, ଯେନ୍ଟା କି ଅଧା ଦୂର ତକ୍ ଆସୁନୁ ନ, ଆର୍ ଅଧା ଦୂର ଅଛେ। ତ ମୁଇଁ କାଏଁଥିର୍ ଲାଗି ଭିଡ଼ିଓ ନି ବନାବାର୍ ବୋଇଲେ ଦେଖ, କାଏଁଯେ କିନା ବୋଇଲେ ଘରର୍ ଭିଡ଼ିଓ ଡେଲି ମତେ ଦେବାକେ ବି ଭଲ୍ ନାଇଁ ଲାଗେ। ତ ଡେଲି ବ୍ଲଗ୍ ତ ହେନ୍ତା ସବୁ ଦେସନ୍, ତ କେନେକେ ବି ନାଇଁ ଯିବାର୍, ତ ସେଥିର୍ ଲାଗି ବ୍ଲଗ୍ ନାଇଁ ଆସବାର୍। ତ ଆଉ ଗୁଟେ କଥା ବି, ମୋର୍ ଫେସବୁକ୍‌ର ମନିଟାଇଜେସନ୍ ଆପ୍ଲାଏର ଅପସନ୍ ଆସିଯାଇଥିଲା, ତ ଆମେ ଆପ୍ଲାଏ ବି କରିଥିନୁ, ଯେନ୍ଟା କି 2 ସପ୍ତାହ ଭିତରେ ଆସବାର୍ କଥା। ତ ଆଜି ପତେକେ ମାସେ ହେଇଗଲାନ ନାଇଁ ଆସବାର୍। ସେଥିର୍ ଲାଗି ଭିଡ଼ିଓ ବନାବାର୍ ଲାଗି ଇଚ୍ଛା ନାଇଁ ଲାଗବାର୍। ଆଉ ଯେନ୍ ମାନେ ବି ଜାନିଛ ମୋର୍ ଫେସବୁକ୍‌ର ମନିଟାଇଜେସନ୍ ତ କାଁଥିର୍ କାଜେ ନାଇଁ ହେବାର୍, କମେଣ୍ଟ କରିକିନା ଜଣାବେ। ତ ମୋର୍ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗୁଛେ ବୋଇଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ। ତ ଯେନ୍ ମାନେ ବି ଫେସବୁକ୍‌ରେ ଦେଖୁଛ ବୋଇଲେ ଫଲୋ କରି ପକଉନ୍, ଆଉ ଯେନ୍ ମାନେ ବି ୟୁଟ୍ୟୁବ୍‌ରେ ଦେଖୁଛନ୍ ବୋଇଲେ ସବସ୍କ୍ରାଇବ୍ କରି ପକଉନ୍। ତ ଗାଇସ୍, ଇଟା ପହଞ୍ଚି ଯାଇଥିନୁ ଆମେ ପଲମ। ସେନେ କିଛି ମିଠା ଆଉ ମତେ ରାକ୍ଷୀ କିଣିବାର ଥିଲା, ତ ଆମେ ସେନେ ଅଟକିଥିନୁ। ଆମେ ତାପରେ ଇନ ମିଠା ମୁଠି କିଣି ସାରଲା ପରେ ଘର୍ ପଲେଇ ଆସିଥିନୁ ନ। ତ ମୁଇଁ ସେନେ କିଛି ଭିଡ଼ିଓ କରି ନାଇଁ ପାରେନେ। ନେକ୍ସଟ ଦିନ, ଯେନ୍ଟା କି ମୁଇଁ ଭିଡ଼ିଓ କଣ୍ଟିନ୍ୟୁ କରୁଛେଁ। ତ ଇଟା ମୁଇଁ ଦେଖିପାରୁଥିବେ, ଆମ ଘରେ ପହଞ୍ଚି ସାରିଲିନେ। ତ କାଲକେ ହଉଛେ ରାକ୍ଷୀ ପୂର୍ଣ୍ଣିମା, ତ କାଲକେ କେନ୍ତା କାଣା ପ୍ରିପାରେସନ୍ ଚାଲିଛେ, ତ ଭିଡ଼ିଓ ନେ କଣ୍ଟିନ୍ୟୁ ରହୁନ୍, ଜାନିପାରବେ। ତ ଆମର୍ କୁସୁର୍ଲା ମନ୍ଦିର ଆପଣମାନକେ ଦେଖାମି, ତ ଭିଡ଼ିଓ ନେ ବନେଇ ରହିବେ। ତ ଇଟା କିନେ ମୌସମ ଦେଖ, ପୁରା ବର୍ଷା ପାଗ କରିଛେ। ଫ୍ରେଣ୍ଡସ୍, ଆଜି ହଉଛି ଲାଷ୍ଟ ସୋମବାର ଆଉ ରାକ୍ଷୀ ପୂର୍ଣ୍ଣିମା ବି, ତ ସେଥିର୍ ଲାଗି ଆମେ ଭାବନୁ ଖୁବ୍ ଭିଡ଼ ଥିବେ ବୋଲିକରି। ତ ଆମେ କିନି ଇଟା 2 ବଜେ ଉଠିଥିନୁ ନ, ବାକି 3 ବାଜିଗଲା ରେଡ଼ି ହଉନ୍ ହଉନ୍। ତ ମୋର୍ ମାର୍ ସାଙ୍ଗେ ଇଟା ଆମେ ଆସି ଯାଇଥିନୁ ନ ମନ୍ଦିର୍କେ। ତ ଇଟା ଦେଖିପାରୁଥିବେ, 3 ବଜେ ଏତେ ଭିଡ଼, ବୋଇଲେ ଆମେ 3 ବଜେ ପହଞ୍ଚିଥିନୁ ନା, ଆମର୍ ଗେଟ୍ ବାହାର୍ ହେଇଥିଲେ ଲୋକମାନେ। ତ ଏତେ ଭିଡ଼ ଯେ ନାଇଁ କହନା। ଇଟା ମୁଇଁ ତାପରେ ଲାଇନ୍‌ରେ ଦେଖିପାରୁଥିବେ, ଲାଇନ୍‌ରେ ଥିଲି। ତ ସେନେ ଦେଖା ପାଇନି ମୋର୍ ବହେନ୍ ଗୁଟେକେ, ଯେନ୍ଟା କି ଅଙ୍କିତା। ତ ଅଙ୍କିତାକେ ଇଟା କହିନି କି ଭିଡ଼ିଓ ଟିକେ କରିଦେ ବୋଲିକରି, ତ ଇଟା ଭିଡ଼ିଓ କରିଦଉଛେ। ତ ଇଟା କିନି ଅନ୍ଧାର ଥିଲା, ତ ମୁଇଁ କିଛି ଭିଡ଼ିଓ ନାଇଁ କରିପାରିନେ। ତ ଯେତ୍କି ବି କରିଛେ ମୁଇଁ ଆପଣମାନକେ ଦେଖେଇ ଦଉଛେ। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ପ୍ରଭୁ ଭୋଲେନାଥଙ୍କର କୃପାରୁ ଭଲରେ ଏକା ଥିବେ। ତ ମୁଇଁ ଇଟା ମନ୍ଦିର ଯାଇକିନା ପଲେଇ ଆସି ସାରିଲି ନା। ତ ଆଜି ପୁରା ବହୁତ ଭିଡ଼ ଅଛେ, ଯେନ୍ଟା କି ଦେଖିଥିବେ ଆମର୍ କୁସଲାର ବରଗଛର ଆଗକେ ପୁରା ହେଇଯାଇଛନ୍। ତ ଖୁବ୍ ଲୋକ୍ ଆରୁ ଏତେ ଭିଡ଼ ଯେ ନାଇଁ କହନ, ପୁରା ଖୁବ୍ ଭିଡ଼ ହେଇଯାଇଛନ୍। ତ ଫ୍ରେଣ୍ଡସ୍, ରକ୍ଷାବନ୍ଧନ ଉପଲକ୍ଷେ ଆପଣମାନକେ ଅନେକ ଅନେକ ଶୁଭେଚ୍ଛା। ତ ମୁଇଁ ଆଜି କେନ୍ତା କାଣା କରୁଛେଁ, କେନ୍ତା ରାକ୍ଷୀ ବାନ୍ଧୁଛେଁ, ତ ଭିଡ଼ିଓ ନେ କଣ୍ଟିନ୍ୟୁ ରହୁନ୍, ମୁଇଁ ଆଗକେ ଆଗକେ ଆପଣମାନକେ ଅପଡେଟ୍ ଦଉଛେଁ। ଫ୍ରେଣ୍ଡସ୍, ଇଟା ଟାଇମ୍ ହେଇଯାଇଥିଲା ନ 1:30, ତ ଇଟା ମୁଇଁ ଏବେ ରାକ୍ଷୀ ବାନ୍ଧୁଛେଁ। କାଁଯେ କିନା ବୋଲେ ଭଦ୍ରାକାଳ ଥିଲା, ତ ଆପଣମାନେ ବି ଜାନିଥିବେ କି ଭଦ୍ରାକାଳରେ ରାକ୍ଷୀ ନାଇଁ ବାନ୍ଧନ୍ ବୋଲିକିନା କହେସନ୍। ତ ଆମେ ବି ହେନ୍ତା ମାନିକରି 1:30କେ ମୁଇଁ ଇଟା ରାକ୍ଷୀ ବାନ୍ଧିଥିନି। ଇଟା ମୁଇଁ ରାକ୍ଷୀ ବାନ୍ଧୁଛେଁ ମୋର୍ ଭାଇକେ, ଦେଖିପାରୁଥିବେ। ଆଉ ସିଆଡ଼େ ଅଛନ୍ ମୋର୍ ଦାଦା, ଆର୍ ଇଆଡ଼େ ମୋର୍ କାକାର ପିଲାମାନେ ଭିଡ଼ିଓ ବନେଇ ଦଉଛନ୍, ଯେନ୍ଟା କି ମୋର୍ ଭାଇମାନେ ଟିଟୁ ଆର୍ ରାଜା। ତ ଫ୍ରେଣ୍ଡସ୍, ମୁଇଁ ଇଟା 4-5 ଦିନ୍ ପରେ ଇଟା ଏଡ଼ିଟ୍ କରିକିନା ଭିଡ଼ିଓ ପକେଇଛେଁ। ତ ଯେନ୍ ମାନକେ ବି ମୋର୍ ଭିଡ଼ିଓ ଭଲ୍ ଲାଗ୍ସି ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ବିଲକୁଲ୍ ବି ନାଇଁ ଭୁଲବେ।